ସୋ ଜୁହାର, ଜୟ ମା ସମଲେଇ, welcome back to my YouTube channel. ତ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଗାଇସ୍, ମୋର ୟୁଟ୍ୟୁବର ଥମ୍ବନେଲ୍, ୟୁଟ୍ୟୁବର ଟାଇଟଲ୍ ଦେଖି ଜାନି ଯାଇଥିବେ କେନ୍ ଟପିକ୍‌ରେ କଥା ହେମା। ତ ଗାଇସ୍, ଇଟା ଆମେ ଫାଇନାଲି ପଲେଇ ଆଇନୁ ଜୋରଡ଼ା ଛକରେ ଗୁଟେ ବନ୍ଧ ଅଛେ, ଯେନ୍ଟା କି ଜାଁଲା ମିଲସି। ତ ଗାଇସ୍, ଇଟା ଜାଁଲା ଆନି ଆସିଛୁ, ଦେଖି ବି ପାରୁଥିବ, ଯେନ୍ଟା କି ବହୁତ ପରିମାଣରେ ମାଛ ଆଭେଲେବୁଲ୍ ଅଛନ୍ ତାକର୍ ଠାନେ। କ୍ଲିୟର ଦିଶେ। ଦିଶେ। କ୍ଲିୟର ବୋଲଛେ, ଯାକ ଛୋଡ଼ା। ବାସ୍। ଇନେ ଟିପିକେ, ଟିପିକେ, ଟିପିକେ। ହଁ। ଖୋଲିବେ କେନ୍ତେ? ତ ଗାଇସ୍, ଫାଇନାଲି ପଲେଇ ଆଇନୁ। ଦେଖ, ଏଇଟା ଯେନ୍ଟା କି ଓଜନ ବି କରୁଛନ୍ ଏବେକା ଜରିରେ ଭରି କରି। କେନ୍ଜି କି ଆମକୁ ଗୋଟେ କେଜି ମାଛ ନେବାର ଥିଲା, କେନ୍ଜି କି ବନ୍ଧେ ଛାଡ଼ବାର ଅଛି ଆଜି। ତ ଏଇଟା କେଜିରେ ଓଜନ କରୁଛନ୍, ଦେଖି ବି ପାରୁଥିବ ଗାଇସ୍। ତ ମ୍ୟୁଜିକ୍‌ର ସହିତ ଦେଖ ଗାଇସ୍, ବହୁତ ଭଲ୍ ଲାଗ୍ବା। ତ ଯେତେ ମାଛ ବଞ୍ଚିଥିଲେ ଯେ ବହୁତ ଖୁସି ବି ଲାଗୁଥିଲା, ବହୁତ ବଡ଼ ବଡ଼ ମାଛ ମାନେ ବି ହେଇଥିଲେ। ତ ଏଇଟା ଦେଖ ଗାଇସ୍, ଫାଇନାଲି କେଜି ବି ଭରି ଦେଲେନେ। ତ ଆଉ ଗୋଟେ ବନ୍ଧକେ ବି ଯିମା ସିଆଡ଼େ। ତ ଗାଇସ୍, ମାଛ ଯେନ୍ଟା କି ଭରି ଭୁରା ଦେଇ ସାରିଲା ପରେ ଯେନ୍ଟା କି ଏୟାର ଦେବାକେ ପଡ଼୍ସି, ଅକ୍ସିଜେନ୍। ଅକ୍ସିଜେନ୍ ନାଇଁ ଦେଲେ ମରିଯିବେ। ତ ଏଇଟା ଅକ୍ସିଜେନ୍ ବି ଦିଆଯାଉଛେ, ଦେଖି ପାରୁଥିବ। କେନ୍ତା ଅକ୍ସିଜେନ୍ ଦଉଛନ୍ ଆପଣମାନେ ଟିକେ ଦେଖି ନିଅନ୍ ପହେଲା। ତ ଗାଇସ୍, ଅକ୍ସିଜେନ୍ ଦେବାର୍ ଲାଗି ଅକ୍ସିଜେନ୍ ଡବା ଅଛେ, ଯେନ୍ଟା ନାକି କନେକ୍ସନ୍ କରିକରି ଏନେ ଏୟାର ଦିଆଯାଏସି, କେନ୍ଜି କି ମାଛ ନି ମରବେ ବୋଲି। ଆର୍ କାଣା? ଏ ବଡ଼ଟା ଖଡ଼ ବୋଧେ। ନାଇଁ ହୋ, ଏଇଟା ଭଲ୍ ମାଛ, ସିଲଭର। ଛାଡ଼ି ଯାଉଁ, ତମନୁ ସେଦିନ ଆନିଥିଲା 10-12 ପ୍ୟାକେଟ୍, ଫେର୍ କେଜି। ତ ଗାଇସ୍, ଏଇଟା ଏୟାର ଦେଇ ବି ସାରିଲେନ, ଦେଖି ପାରୁଥିବ, କାଏଁ କି ଏୟାର ନାଇଁ ଦେଲେ ବହୁତ ମାଛ ମରି ଯାଏସନ୍। ତ ଗାଇସ୍, ଏବେ ଯେନ୍ଟା କି ଏୟାର ଦେଇ ସାରିଲେନ, ଆମେ ଫାଇନାଲି ଘରକେ ବାହାରି ଯିମା, ଯେନ୍ଟା କି ଆମର ବନ୍ଧେ ମାଛ ଛାଡ଼ବା ଅଛି, କାଏଁ କି ଲେଟ୍ କଲେ ଏୟାର କମି ଯିବା, ତ ମାଛ ମରବା ଚାନ୍ସ ଅଛେ। ତ ଗାଇସ୍, ଚାଲ ଆମେ ଏନୁ ବାହାରି ଯିମା ଜଲ୍ଦି, ଆରୁ ମାଛ ଛାଡ଼ମା ବନ୍ଧକେ ଯାଇକରି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆପଣମାନେ ଜାନି ପାରବେ। ଦଲ, ଦଲ, ଦଲ। ବଢ଼ିଆ କେ ଦଲ ତା। ନେ ରୁଚି ବୋଲେ, ବୁଲା ହବା ହେ। ତ ଗାଇସ୍, ଏଇଟା ଯେନ୍ଟା କି କୁସୁରଲା ଛକରୁ ଆମେ ବାହାରି କରି ପଲେଇ ଆସିଲୁ ଆମର ବନ୍ଧକେ, ଦେଖି ପାରୁଥିବ, ଯେନ୍ଟା କି ମୋର୍ ଦା ଏଇଟା ମାଛ 2 କେଜି ଆନିଥିଲା। ତ ଏଇଟା ଦେଖଉଛେ ଆପଣମାନେ କେଡ଼େ କେଡ଼େ ମାଛ ହେଇଛନ୍ ଯେ ପହେଲା ଦେଖି ନିଅନ୍। ବହୁତ ବଡ଼ ବଡ଼ ହେଇଥିଲେ ଗାଇସ୍, ଆରୁ ଯେନ୍ଟା କି କେଜିରେ ମାତ୍ର 40ରୁ 50 ପଟ ଆସୁଥିଲେ। ତ ବହୁତ ବଡ଼ ବଡ଼ ହେଇଛନ୍, ବାକି ମାଛ ୱେଷ୍ଟ ନି ହନ୍, ଏଇଟା ଗୁଟେ ବହୁତ ବେନିଫିଟ୍ ହେ। ତ ମାଛକେ ଚାଲନ୍ ଗାଇସ୍ ରିଲିଜ୍ କର୍ମା। ତ ରିଲିଜ୍ କର୍ବା ବେଲେ ଆପଣମାନେ ଦେଖି ନିଅନ୍ ଗାଇସ୍, କେତେ ହୁଦା ହୁଦା ମାଛ ଅଛନ୍ ଯେ। ତ ଇ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗୁଛେ ବେଲେ ଜରୁର ଲାଇକ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ପହେଲା ମାଛକେ ରିଲିଜ୍ କରୁଁ, ତାପରେ କଥାବାର୍ତ୍ତା ହେମା। ଭିଡ଼ିଓରେ ବନେ ରହନ୍। ନି, ପଥର ନି ପକା। ତ ଏରୋପ୍ଲେନ୍ ଭଳିଆ ଭାବୁଛ। ରୁକି ଦେବ। ହଁ, ହଁ। ହଁ, ନି କର। ଇ କଲା କର, ରୁକି ଦେବ, ଇ କମ୍ପାନୀ, ନି, ନି, ନି। ଇଟା ହେଇ ଭକୁଆ। ପାଏନ୍ ଇଟା ନି କର। ବେଡ଼ା ଗି। ଇନେ ସା ଟିପି, ଟିପି, ଟିପି। ହଁ। ହଁ, ଜଲଦି। ଜଲଦି କର, ଫୁସି ମରବେ ମାନେ। ନି ଖୁଲବାର ତାର ମୁଡ଼ି ଦିଏ। ମୁଡ଼ି ଖୁଲଲେ ତ। ଦେଖ, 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 ଆସି। ଏ ବାବା, କାଢ଼ି ଦିଆ ବୋଲେ ସେ ଦେଖେନି ହୋ। ହେ କମ୍ ପାନି କେ ନୁନି ରେ, ଲୁଡ଼ା ହାନି ଛାଡ଼ମା ରେ। ହେ କମ୍ ପାନି କେ ଲୁଡ଼ା ହାନି। ହେଁ?